Hello everyone, good morning. ତ ଆଏଜ୍ ଆମର୍ ଖେତ୍ଟା ଦେଖମା। ଖେତେ କାଁ କାଣା କରୁଛୁଁ। ଇଟା ତ ଖରା ମାସ୍ ପ୍ରାୟ ହେଇଯାଉଛେ ନ। ତ ଖରା ମାସେ କାଁ କାଣା ହେସି ଚାଷ୍ ଦେଖମା ଆମେ। ତ ଚାଲୁନ୍ ଦେଖମା। ଇଟା ଝୁନଗା କରାହେଇଛେ। ଆଉ ଇଆଡ଼େ ସୁରସୋ ଚାଷ୍ ହେଇଛେ ଏଟା। ଆଗକେ ଦେଖୁଁ କାଣା ହଉଛେ ଯେ। ମୁଗ୍। ଖରାଟିଆ ମୁଗ୍ କରାହେଇଛେ ଏଟା। ଇଟା ଆମର୍ ପୁଆଲ୍ ଗୁଡ୍ଡା। ଧାନ୍ ମଡ଼ାଲା ପରେ ଯାହା ପୁଆଲ୍ ଇନ ରଖିଦେସନ୍ ଏଟା। ଇଟା କାଣା ଶୁଖା ହେଇଛେ? କୁଲୁଥ୍। କୁଲୁଥ୍ ଦାଏଲ୍ କାହା କାହାକେ ଭଲ୍ ଲାଗ୍ସି ଯେ ଜଣାବ କମେଣ୍ଟ ମାଧ୍ୟମରେ। ଇଟା ମୋର୍ ବାଇକ୍, ଇଥି ଖେତ୍କେ ଆଇଛେଁ। ଇଟା ଗୁଟେ ବନେଇଥିନୁ ଯେ ଡ୍ୟାମେଜ୍ ହେଇଗଲାନ। ନୂଆଟା ଗୁଟେ ଫେର୍ ବନାଲେ ଯେ। ଏଟା ଇନକେ ଇଲେକ୍ଟ୍ରି ଆସିଛେ। ଏଟା ଆମର୍ ଡିପ୍ ୱେଲ୍। ଲାଇନ୍ ଅଛେ କି ନାଇଁ? ଅଛେ। ଡ୍ରମ୍ ଆଉ ଟବ୍ରେ ପାଏନ୍ ଛିନା ହେଇକରି ଅଛେ। ଦେଖୁଁ ଆଗକେ କାଁ କାଣା ଅଛି। ୱାଓ, ବହୁତ ସାରା ଗୁଲାପ ଫୁଲ ଫୁଟିଛେ। ଛୋଟ୍ଟେ ଗଛ୍ କିନ୍ତୁ ବହୁତ ଗୁଲାପ ଫୁଲ ଫୁଟିଛେ। ଲେମ୍ବୁ ଗଛଟେ ଅଛେ ଏଟା। ଏ, ଚପଲ ରହିଗଲା। ଇଟା ଗୁଟେ ଡୁମ୍ବେର୍ ଗଛଟେ ଅଛେ, ବହୁତ ଡୁମ୍ବେର୍ ଫଲିଛେ। ଜୁମ୍ କରସି ଦିଶବାକେ। ବେସ୍, ବେସ୍, ଇ ଯେନ୍ ସାୱା ସାୱା ଅଛି, ନି ପାଚବାର୍ ତେଲ୍, ସାୱା ଦିଶଛେ ହେଥିର୍ ଲାଗି। ଏ ଡୁମେର୍ ଫଲ୍। ତ ଆଗକେ ଯାଉଁ, ଆଉ କାଁ କାଣା ହେଇଛେ ଦେଖମା। ଇନୁ ଏ ପ୍ଲଟ୍ରେ ଏଟା ପାତରଘଣ୍ଟା ଚାଷ୍ କରାହେଇଛେ। ପାତରଘଣ୍ଟା ବାହାରୁଛେ କି? ଶସ୍ତା ହେଲା ବେଲକେ ବାହାରସି ପରେ ଆମର୍ ଚାଷ୍ ହେଁ କରବ। ଓ, ସୁରସୋ ଶୁଖା ହେଇଛେ। ସିଆଡ଼େ କାଁ କାଁ ଗଛ ଜଗା ହେଇଛେ ଦେଖୁଁ। ଓ, ଆମ୍ ଗଛ୍ ମାନେ କଲମି ଆମ୍ ଏ। ଛୋଟ୍ ଛୋଟ୍ ବେଲେ ପୁରା ଫଲୁଛେ ପୁରା। ଗଛ୍ ଛୋଟ୍ ଥାଇକରି। ବହୁତ ଟେଷ୍ଟ ଲାଗ୍ସି। ଆମ୍ ଗଛ୍ ମାନେ ଅଛେ। ସିଆଡ଼େ ବି ବହୁତ୍ ଆମ୍ ଗଛ୍ ଅଛେ। ଇଟା ଉଇଲ୍ ପଲ୍ହା ପକା ହେଇଛେ। ଭଲ୍ କେ ଟିକେ ନି ହେଇ ପାରଲା। ନଡ଼ିଆ ଗଛ୍ ଗୁଡ଼ା ବି ଜଗେଇଛୁଁ। ଏର୍ ଖିର୍ ଦେବି ଡେଗି ଡୁଗାକେ ପଲେଇ ଯାଉଛେ ନା। ନଡ଼ିଆ ଗଛ୍ ଗୁଡ଼ା ତ, କଦଲୀ ଗଛ୍ ଗୁଡ଼ା ତ। ଏକ୍ଚୁଆଲି ଆଘୁ କଦଲୀ ଚାଷ୍ ବି ବହୁତ୍ କରିଥିନୁ। ସେ ପହଲେ କପା ଚାଷ୍ କରାହେଇଥିଲା ଯେ ଇଟା ସବୁ ତୁଲି ସାରଲେନ, ସରଲାନ। ମାଜା ଗଛ ଅଛେ, ପିଜୁଲି ବଲସନ୍ ଯେନ୍ କଟକିଆ ମାନେ। ସେମି ଗଛ ଗୁଡ଼ା ତ ଜଗା ହେଇଥିଲା, ଏଇଟା ଶୁଖିଗଲାନ, ଖାଇ ସାରଲେନ। ସିଜନାଲ ଫଲ୍ ଏ କିନି। ଆମର୍ ଖେତେ ଗୁଟେ ବୁରୋ ଗଛଟେ ଅଛେ, ବହୁତ ଟେଷ୍ଟ ଲାଗ୍ସି ପୁରା। ଚିନି ବୁରୋ ବଲସନ୍ ଛୁଆମାନେ। ଇଟା ବୁରୋ ଗଛ ବହୁତ ଟେଷ୍ଟ ଲାଗ୍ସି, ଆକ୍ଚୁଆଲି ବହୁତ ଟେଷ୍ଟ ଲାଗ୍ସି। ଫଲିଛେ କେଁ? ଓ, ତଲେ ତ ବହୁତ ପଡ଼ିଛେ। ଛୁଆମାନେ ଏଛନ୍ ଢେକଲ୍ ଲେଦା ମାରିଦେସନ୍ କିନି। ୱାଓ, ଏଟା ଫଲିଛେ। ଖାଇ ଦେଖମା ଗୁଟେ। ବୁରୋ ଗୁଟେ ତୁଲିକରି ଖାଇ ଦେଖ, ପୁରା ପାଖୁ ଅଛେ ବୁରୋ ମାନେ ପୁରା। ଆରେ ୱାଓ। ତାର୍ ଡେଣ୍ଟ ଥିସି ଯେ ନି ଖୁଲେ ନା। ଇଆଡ଼େ କାଣା କାଣା ହଉଛେ ଦେଖୁନ୍। ଇଆଡ଼େ କିଛି ନାଇଁ ହେବାର୍, ଧାନ୍ ଚାଷ୍ ହେଇଥିଲା। ଏନ୍ତା ଛୋଟ୍ ଛୋଟ୍ ଡୁଲି ମାନେ ଲମ୍ ଲମ୍ ହଉଛେ ସିଆଡ଼କେ। ଇ ଫାଲେ ଇଟା ଇଟ୍ ଗଢ଼େଇଥିଲୁ। ଇଟା ଗଲା ବର୍ଷର ଇଟ୍ ଅଛେ ତାହେଲେ, ଇ ବର୍ଷ ଫେର୍ ଗଢ଼ା ହଉଛେ ଇଟା। ପାଖ୍କେ ଟିକେ ଜୁମ୍ ଦେଖମା। ଇଟ୍ ଫାଟୁଛେ ବେଲ୍? ଏଟା ଖଜୁର ଗଛଟେ ଅଛେ, ଖଜୁର ଗଛ ବି ବହୁତ ଟେଷ୍ଟ ଲାଗ୍ସି ପୁରା ଖଜୁର। ଇନ ବି ଖରା ମାସେ ଚାଷ୍ କରସୁଁ ଯେ, ନି କଲି ଇ ବର୍ଷ। ଗଲା ବର୍ଷ ଆଲୁ ଚାଷ୍ କରିଥିଲୁ ଇନ, ଭଲ୍ ହେଇଥିଲା। ଆମ୍ବ ଗଛ। ଇଆଡ଼େ ଗୁଟେ ବୋର୍ ଅଛେ, ଏଟା ଟ୍ୟୁବୱେଲ୍। ଇଆଡ଼େ ଆକ୍ଚୁଆଲି ଆମ୍ବ ଗଛ୍ ମାନେ ଜଗେଇ ଦେଇଛୁଁ, ଆରୁ ଇଟା ଲଟା ବୁଦା ବହୁତ ହେଇଯାଇଛେ। ସଫା ନି କରବା, ଇଆଡ଼େ ଧ୍ୟାନ ନି ଦେବାର ବେଶୀ। ଆମ୍ବ ଗଛ୍ ମାନେ ଇଆଡ଼େ ସବୁ ଜଗା ହେଇଛେ। ହଁ, ତ ଆଜି ଏତ୍କି ଦେଖାମି ନ। ଭଲ୍ ନି ଲାଗଲେ ବି ଲାଇକ୍ କରବ, ସପୋର୍ଟ କରବ। ରହୁଛେଁ।